Hey guys, welcome to my new vlog. ଆଉ ତମେ ଇଣ୍ଟ୍ରୋ ଆଜି ମୁଇଁ ନାଇଁ ଦେଇ ଷ୍ଟାର୍ଟିଂ କେ, ଆଜି ମୁଇଁ ସେକେଣ୍ଡ ଭିଡ଼ିଓ କେ ଇଣ୍ଟ୍ରୋ ଦେଇଛେଁ। ଏଟା ମୁଇଁ ଖେତ୍କେ ଟିକେ ଯାଇଥିନି, ଧାନ୍ର କଣ୍ଡିସନ୍ ଟିକେ ଠିକ୍ ନାଇଁ ନ ଗାଇସ୍। ଗଜା ଟିକେ ଟିକେ ଆଁକରିଛେ, ଆର୍ ଟିକେ ଟିକେ ଆଁକରିବାର କଥା, କାଁ ହେଲେ କି ପାନି ନି ହେବାର୍ ଯେ ଆଁକରି ନି ପାରବାର୍। ବର୍ଷା ବହୁତ ଦରକାର ଏବେ। ଦେଖ କେନ୍ତା ଖରା ହଉଛି ଯେ। ଆର୍ ମୁଇଁ ତମକେ ଏଛେନ୍ ଗାଈ ମାନଙ୍କର କଣ୍ଡିସନ୍ ଦେଖଉଛେଁ। ଆମେ ଗାଈ ମାନକେ ଆନିକରି ଧୁଇ ଧୁଆ କରି ଠିକ୍ ଏବେ ଜଷ୍ଟ ଦାନା ଦେଇଛୁଁ। ଦେଖ ତମେ, ଆମର୍ ଚିତ୍ରା ଏ ଗାଇସ୍, ତମେ ଦେଖିପାର କେନ୍ତା ହାଲତ ଥିଲା ତାର୍, ଏବେ ଦେଖ ତାର୍ ହାଲତ କେନ୍ତା ଅଛି ଯେ। ସୋନିକେ ତମେ ଦେଖ, ସୋନିର ହାଲତ କେନ୍ତା ଥିଲା, ଏବେକା ତମେ ସୋନିକେ ଦେଖ। ମୀରାର କଣ୍ଡିସନ୍ ସଦାବେଲେ ଠିକ୍ ଥିଲା। ଆର୍ ତମେ ଆମର୍ ନାନୀକେ ବି ଦେଖ, ତାର୍ ହାଲତ କେନ୍ତା ଥିଲା, ଏବେ କେନ୍ତା ଅଛି। କୃତିକେ ଦେଖ, କୃତି ଅବଶ୍ୟ ବେମାର ପଡ଼ିଛେ ଟିକେ କର୍, ଫିର୍ ବି ଠିକ୍ ଅଛି ନ, ତାର୍ ହେଲ୍ଥ ଠିକ୍ ଅଛି। ଆଉ ମୁସ୍କାନ, ହେଇ! ମାନେ ତ, ଆରେ ଇଟାର ହେଲ୍ଥ ଦେଖ, ଇ ଟୋଲ ମୋଟୋଲ ହେଇଗଲାନ। ଏଇଟା ଆମ ବେବି ଦେଖ, କେତେ କେଚଡ଼ା ନେ ରହୁଛନ୍। ମିସ୍ତ୍ରୀ ମାନେ ନାଇଁ ଆବାର୍ ଯେ, ମିସ୍ତ୍ରୀ ମାନେ ଆଇଲେ ଇନୁ ହେତ ପୁରା ଫ୍ଲୋରିଂ ହେବାର ଅଛେ, ହେନେ ଡଗ୍ ହାଉସ୍ ଟେ ବନବାର ଅଛେ ତାର୍, ହେଟା ବି ହେଇ ନି ପାରବା। ମୋର୍ ଝୁଲା ବି ଏତେ ବେଲେ ତକ୍ ରେଡି ନି କରବାର୍ ତେଲ୍। ତ guys, welcome to another new vlog. ହାଁ? ଯୋ, ଯୋ, ଚାଲ, ଚାଲ, ବସ ଜଲଦି। ଆଉ ଆମେ ଯାଉଛୁ ଏଛେନ୍ ଖେତ୍କେ ମଟର ଲଗାବାର୍ ଲାଗି, କାଏଁ ଲାଗି ବର୍ଷା କେ ଆମେ ଆଶ କରି ନି ପାରୁ। ଯାଉଛୁ ଆମେ ସାଙ୍ଗେ ସାଙ୍ଗେ। ଆଉ ଚାଲ ଜଲଦି। ଗାଇସ୍, ଆମେ ଏଇଟା ଖେତ୍କେ ପଲେଇ ଆଇନୁ। ଦେଖ ଆମର୍ ପହ୍ଲା କେନ୍ତା ହେଇଛେ। ଆଉ ବଡ଼ ବଡ଼ ହେବାର୍ କଥା, ଲେକିନ୍ କାଁ କରବ, ବର୍ଷା ବିଲକୁଲ ବି ନି ହେବାର୍। ଆଜି ବାଦଲିଆ ପାଗ କରିଛେ ଯେ ଫିର୍ ବି ଆମେ ବାଦଲକେ ଆମେ ଭରସା କରି ନି ପାରୁ। ଦେଖ, ଇଆଡ଼ଟା ତ ଏନ୍ତା ହେଲେ ହେଇଛେ, ମୁଇଁ ଇନଟା ତମକେ ଦେଖଉଛେଁ, କିଛି ନେଇ ହେବାର୍ ବେଲେ ଚଲେ। ଦେଖ, ଇଟା ଜଷ୍ଟ ଟିକେ ଟିକେ ହେଇଛେ। ଆର୍ ବାକି ଆଡ଼େ ଦେଖ, ଧାନ୍ ମାନେ ପୁରା ଶୁଖିଗଲା ବାଗିର୍ ହେଇଛେ। ଇଟା ମାନେ ଦେଖ, ଶୁଖିଗଲା ବାଗିର୍ ହେଇଛେ। ଇଥିରୁ ଆର୍ ଧାନ୍ ବାହାରବା କି କେନ୍ତା ଯେ ଟିକେ ଡାଉଟ୍ ଲାଗଲାନ। ଦେଖ, ଇଟା ମାନେ କିଛି ନି ହେବାର୍, ଜଷ୍ଟ ଇଟା ଟିକେ ଟିକେ ତରା ତରା ଖାଲି ହେଇଛେ ଇଟା। ତ ପାନି ପୁନା ଟିକେ ଦେଇ ଦେଖସୁଁ କେନ୍ତା ହେବା ଯେ। ଭଗବାନର ଆଶୀର୍ବାଦ ଥିବା ବେଲେ ସିଓର ଫେର୍ ଆଁକରି ଏକା ଯିବା। ଲେକିନ୍ ତମେ ପାର ଇଟା ଟିକେ ନି ରଚେ ନି ହେଲେ ବି ହେଇଛେ କମ୍ ସେ କମ୍। ଆଉ ଏଛେନ୍ ମୋଟର ଲଗାମୁ, ଦାଦା ସବୁ ରେଡି କଲେନ। ଆଉ ଆମର୍ ମୀରାକେ ହେନେ ବାନ୍ଧି ଦେଇଛୁଁ ଆଜି। ମୀରାକେ ହେନେ ବାନ୍ଧି ଦେଇଛୁଁ, ଆରାମ ସେ ଚରବା। ଆଜି କିଛି ଏନ୍ତା ଅଛେ, ଲେକିନ୍ କାଲି ବି ଏନ୍ତା କରିଥିଲା। ଆମେ ବର୍ଷା ହେବା ବୋଲି ବହୁତ ଆଶ କରିଥିନୁ, ଲେକିନ୍ ବିଲକୁଲ ବି ବର୍ଷା ନାଇଁ ହେଲା। ତ ଦେଖୁଁ। ଧରିକରି ଆନି ଗାଇସ୍ ମୁଇଁ ଏଛେନ୍। ଏବେକା ଜଷ୍ଟ ମୋଟର ଚାଲିଛେ। ଆଜି ଆମର୍ ସାଙ୍ଗେ ଆଇଛେ ରୁବି। ରୁବି ଆଇଛେ ଆଜି ଆମର୍ ସାଙ୍ଗେ। ଏ ଚାଲ୍, ଚାଲା। ଇଆଡ଼ା, ଇଆଡ଼ା। ରୁବି ଆଇଛେ। ମୋଟର ଚଲେଇଥିନୁ ଆର୍ ପାଏନ୍ ବି ମୋଟର ଚଲେଇ ଦେନୁ ଯେ ବଡ଼ଟା ଚଲାବାର୍ ଲାଗି ତ ବହୁତ ଝଞ୍ଝଟ ଲାଗଲା। ଚଲେଇ ଦେନୁ ଯେ ପାଏନ୍ ଦେଖ କେତେ କେ ତଲକେ ଭାଗି ଗଲା ଏକା ପରେ କେ। ଏଟା ହେଥିର୍ ଲାଗି ପାଇପ୍ ଆନିଛୁଁ ରୋଲ୍ ବାଲା। ଆଉ ଏଟାକେ ଲମେଇ କରି ଇନେ ସବୁ ଦେବାର୍ ପଡ଼ବା, ତାରପରେ ଫେର୍ ଇନେ ଦେବାର୍ ଅଛେ। ତାହେଲେ ଧାନ୍ ଗାଇସ୍ ସବୁ ଖତମ୍ ହେଇଗଲା ଧାନ୍। ତମେ ଦେଖିପାରବ, ଏଟା ଯାହା ଟିକେ ଟିକେ ହେଇଛେ, ଏଟା ଯାହା ଟିକେ ଟିକେ ହେଇଛେ, ହେଇଛେ। ବାକି ତମେ ଦେଖ, ଏ ଜାଗା ମାନେ ଟିକେ ବି ନି ହେଇ, ଯାହା ଏଟା ଉଫୁଲୁଛେ। ଏଟା ମାନେ ହେବା କି ନି ଯେ ବି କିଛି ଗ୍ୟାରେଣ୍ଟି ନିନ ଏଥିର। ଦେଖିପାର, ଗଜା ମରିଗଲେ ଗାଇସ୍, ହେବାରଟା ପୁରା ନାମୁମକିନ୍ ସାଙ୍ଗେ ସମାନ। ଦେଖ, ଖରା ଏକା ହେନ୍ତା ହେଲା, ଖରା ହେଲେ ହେନ୍ତା ଏକା ହେସି। ତ ଗୁଟେ ଗୁଟେ ଜାଗା ଥି ହେଇଛେ, ପ୍ରାୟ ଜାଗା ଥି ନାଇଁ ହେବାର୍। ଏଇଟା ଦେଖ, ଏନ୍ତା ଖରା ହେଲେ ଧାନ୍ର ଏଇ ବୀଜଟା ଶୁଖିଗଲା ବେଲେ କେନ୍ ଆଡ଼ୁ କରି ହେବା ହେଲେ? ଦେଖ, ଏ ଯୋ ଗଜା ଏଇଟା ପୁରା ଶୁଖି ଯାଇଛେ, କାଣାକେ ହେବା ଏଇଟା? ଦେଖୁଁ ତ କେତେ ଦୂର ଯିବା ଯେ ଆର୍ କେତ୍କି ହେବା ଯେ। ସକାଲୁ ହେତେବେଲୁ ଆମେ ଘାଣ୍ଟି ହେନୁ, କିଛି କାମ ନାଇଁ ଦେଲା ମୋଟର। କାଁ ହେଲେ କି ବହୁତ ଏୟାର ନଉଛେ, ନୂଆ ମୋଟର, ହେଥିର୍ ଲାଗି ଆମେ ସକାଲୁ ଖାଲି ପାଏନ୍ ଭରୁଛୁଁ ନ, ଇଆଡ଼ୁ ସିଆଡ଼ୁ, ଇଆଡ଼ୁ ସିଆଡ଼ୁ, ଫିର୍ ବି ଆମେ ସବୁ ଡୁଲିକେ ଭିଜେଇ ନି ପାରନୁ। ଯାହା ଭିଜିଛେ, ତରା ତରା ଭିଜିଛେ। କାଏଁ ଲାଗି ମୋଟର ଟିକେ ଖସରେଇ ଦେଲେ ବି ନିକେ ବନ୍ଦ ଡାଇରେକ୍ଟ। ପାଏନ୍ ପୁନା ଆର୍ ଘିଚୁ ନିଥି। ଆର୍ ଇଆଡ଼ ଟାଇମ୍ ତମକେ ଇଆଡ଼ଟା ଏତ୍କି ଏତ୍କି ଭିଜିଛେ। ଖାଲି ଏଛେନ୍ ଭଗବାନକେ ଡାକୁଛନ୍ ଖାଲି କେନ୍ତା ବର୍ଷା ଆନୁ। ବର୍ଷା ନି ଆନଲା ବେଲେ ଇଆଡ଼ର ଗଜା ମାନେ ବି ହେଟା ହେଇଯିବା। ଏତ୍କି ନ ଭିଜି ପାରଲା, ସେ ଲାଷ୍ଟ ତକ୍ ଯଦି ବି ଭିଜିଥିତା ହେଲେ ଭଲ୍ ହେଇଥିତା। ଦେଖୁଁ କେନ୍ତା ହେବା ଯେ। ଚାଲ, ଚାଲ। ବୁଲେଇ ହୁଅନ୍ତି ନାଇଁ। ଚାଲ ଡାଇରେକ୍ଟ ଖେତ୍କେ। ଦେଖ, ଦେଖ। ଆନା ରେ, ଆନା, ଆନା, ଆନା। କହିଛି ଆନ୍ନି ଟିକେ କିନରେ ମଲେଇ। କେତେ ହେଲେ ରହିବା? ୱେଦର ଦେଖ ଗାଇସ୍, ଲେକିନ୍ ଖରାର କିଛି ଦେଖା ଦର୍ଶନ ନାଇଁ। ବିପଦ ଅଛି ନି ନା, ଖେଲବେ ଟିକେ। ଅଟକି ଦେମି। ଲେଟି। ଖେଲବେ ଏଇନେ ମସ୍ତ ଦୌଡ଼ି ଦୌଡ଼ି କରି। ଏନ୍ତା ଖେଲା ଖୁଲି କଲେ ଏକା ଭଲ୍ ମାନେ। ଚଲା। ଲେଟି ମୋର୍ ପୁରାପୁରି ପାଖେ ପାଖେ କାର ଅଛି। ଦେଖ, ମୁଇଁ ନାଇଁ ଗଲେ ସେ ନାଇଁ ଯାଏ। ହଁ, ୱେଦର ତ ଦେଖ ଗାଇସ୍, ସବୁ ତ ଉଡ଼ବା। ଏ ଲାଇଟ୍ ଅଛେ, ନାଇଁ ଯାଅ ହାଡ଼େ ଗୁନ୍ଦଲେ ହେଇ। ଜାନବ, ଏଇ। ଇଟା ଆମର୍ ମୀରା ଇନ ଅଛେ। କିଏ ଯେ ଚିହ୍ନ? ଚରୁଛେ ଇନେ। କେନ୍ତା ଗୁରେ ହେଇଗଲାନ। ନାଇଁ ଏ, କାଁ କଲା ଏ ତୋତେ? କାଁ କଲା ତୋତେ? ଛେଲ୍ ମାନକେ ଦେଖିକରି ହେନ୍ତା ହଉଛନ୍। ଇ ବୋଧେ ଖରା ପୁରା ବହୁତଟେ ପାଇଗଲା। ମୀରା। ଏଇ। ଲେଟି। ଖୁଲା ହେଲା ଅଛେ ଇମାନକର୍ ଲାଗି ଗେଟ୍। ଇମାନେ ହେନ୍ ଗୁରେ ଗୁରେ ସମ୍ବେ, ଯେ ଯା ଜାଗାକେ ଯିବେ। ଏଇ ଦେଖ, ପୁରା ତାର୍ ଜାଗାକେ ଯିବା, ହେଁ। ଦେଖ, ସେମାନେ ପଛେ ଗୁନ୍ଦଲେ ହେବେ, ଇ ନି ଗୁନ୍ଦଲେ ହେବେ। ଚାଲ୍, ଚାଲ୍। ଚାଲ୍, ଚାଲ୍। ପେନ୍ ନୁରୁଛେ ଏଟା। ଚାଲ୍, ଚାଲ୍, ଚାଲ୍। ଚଲୋ ଗାଇସ୍, ଆଜି ତମେ ମାନେ ଦେଖ ଦାଦା କେନ୍ତାରେ ଖାନା ଦେସନ୍ ଯେ। ଆମର୍ ଦାଦା କେନ୍ତାରେ ଖାନା ଦେସନ୍ ଯେ ତମେ ଦେଖ। ଦେଖ। ଖାନା ଯାଏସି, ଖାନାରେ ଗୁଲି ଦେସନ୍। ଇଏ ଛିନ୍, କାଁ ହେଲେ, you are not interested to eat? Come on, Muski, eat. ପେଟ୍ ପୁରି କି ରହିଛେ, ଘାସ ମାନେ ପିଘିଲା ଆର୍ ଖାଇବା। ଆଉ ତୁଇ ଯେ ରେ, ଏଟାକେ ନାଇଁ ଦେବାର୍ ଦେ। ଦାଦା ଆନୁ ତୁଇ। ଦେଖ, ଗୁଟେ ଆମର କେନେ ରଖି ଦିଆହେଇଛେ, ଗୁଟେ ଆମର କେନେ। ମିସ୍ତ୍ରୀ ମାନେ ତ ଗାଇସ୍ ନାଇଁ ଏକା, ଆବାର ମିସ୍ତ୍ରୀ ମନକେ ଏନ୍ତା ଛାଡ଼, କାଣା କହେମି, ୟୁଜଲେସ୍ କହେବାଟା। ଏମାନେ ଦେଖ, ଆମ ମୀରା, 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 ଆର୍ ମୁଇଁ ଧୁମ୍ ମାର୍ ଲାଗ୍ସନ୍ ଗାଇସ୍। ହଁ ରେ, ମୀରା, କମ୍ ଅନ୍। ଚାଲ୍, ଚାଲ୍, କି ଚାଲ୍। ଏଟା ଦାନାକେ ଦେଲେ ଦେ ବୋଲି ଜୁଗିଛେ, ଦେଖ, ଏଟାକେ ଦାନା ଦେଇ ସାରିଲେ ଏଟାକେ ଦିଆ ହେସି କି ନାଇଁ ଦେଲେ ଜୁଗିଛେ। ଆଉ ଇ ବି ପ୍ରେଗନେଣ୍ଟ, କନଫର୍ମ। ଆଉ ଇ କେବେ ଛୁଆ ଦେବା ଯେ, I don't know, guys, really, very, very. ଦାମୁର ମାନେ ସବୁ ଇନେ, ସବୁ ଦାମୁର ଇନେ। ସେ ସେନେ ଖାଇବାଟା ଷ୍ଟାର୍ଟ କରିଦେଲାନ। ଏ ଫଟାଫଟ, ଏତେ ଫଟାଫଟ ଖାଇସି ନି କହନ। ଏ ରଟା ରଟ ଖାଇଦେବା ଏଇଟା। ବହୁତଟେ ପାନି ହେଇଗଲା ବୋଲିକି ଟିକେ ନଖରା ଦେଖାଉଛେ। ଦାଦା, ଏଇଟା ବହୁତଟେ ପାନି ହେଇଗଲା ଗୋ। ଯେ ଫିର୍ ବି ଖାଇବା ନ। ଖାଇବା ଫିର୍ ବି। ଦେଖ, ଏଟା କେନ୍ତା ଦିଆ ହଉଛେ ଖାନା। ବସିକରି ପୁରା ଗୁଲି ଗୁଲି ଖୁଆ ହେସି ଏମନକେ। ଏନ୍ତା ତଲୁ ତଲୁ ଏନ୍ତା ଆଙ୍ଗ୍ଠି ମାନେ ଏନ୍ତା ଚଲଉଥିଲେ ଏଟା ଗୁଲି ହେସି କିନି, ସବୁ ଦାନା ମାନେ ଉପରକେ ଆଏସି, ତ ଏମାନେ ଆରାମସେ ଖାଏସନ୍। ହେ ବି ଦେଖ, ଖାଇବା ଷ୍ଟାର୍ଟ କରିଦେଲାନ। ପେଟ୍ ମାନେ ଦେଖ ଗାଇସ୍, ପୁରା ପୁରି ଫୁଲ୍ ଫୁଲ୍। ଦେଖ, ସେ ପାନି ଟିକେ ଜହ ପଡ଼ିଯାଇଛେ, ହେଥିଲାଗି ଟିକେ ନଖରା ଦେଖୁଛେ, ଖାଇ ଦେଇ ସାରତାନ। ୱେଦର ଦେଖ ଗାଇସ୍, ୱେଦର ଖତରନାକ। खतरनाक है आज का वेदर है। ଦେଖ, ଦେଖ। Oh, what a weather! ଲେକିନ୍ ବର୍ଷା ନି ହେବାର୍ ଯେ ବହୁତ ଖରାପ ଲାଗୁଛେ। ଧାନ୍ ଧୁନି ସବୁ ହେଟା ହେଇଗଲା, ଲେକିନ୍ କାଁ କରବ, ଖୁସି ବାଲା ଫେସ୍ ଦେଖାବାର୍ ପଡ଼୍ସି। ଇ ଫେସ୍ ଭିତରେ କେତେ ଦୁଃଖ ଅଛେ ଯେ ଆମେ ମାନେ ଏକା ଜାନିଛୁ। କେତେ ମେହନତ କରିଥିନୁ, ତମେ ମାନେ ବି ଦେଖଲ, ବର୍ଷା ଥି ଭିଜି ଭିଜି ଧାନ୍ ବୁନଲୁ, ତମେ ବି ଦେଖଲ କେତେ ମେହନତ କରାହେଇଥିଲା ଯେ। ଲେକିନ୍ କାଁ କର୍ମା, ଯେନ୍ଟା ନସିବ୍ ନେ ନାଇଁ ଥାଏ ସେଟା କେବେ ବି ନାଇଁ ମିଲେ। नसीब से ज़्यादा और नसीब से कम, କାଁ ବୋଲସନ୍ ଯେ, କେଁ କାହାବତ୍ ଗୁଟେ ଯେ ମୁଇଁ ବି ନାଇଁ ଜାନେ, ହେନ୍ତା ଏକା ବଣ୍ଡଲ ମାରି ଦଉଛେଁ। ତ ମତେ ଥମ୍ବନେଲ୍ଟେ ନେବାଟା ମୁଇଁ ଭୁଲି ଯାଇଥିଲି, ହେଥିଲାଗି ଏଛେନ୍ ଫେର୍ ଯିମି ମୁଇଁ ଖେତ୍କେ, ଥମ୍ବନେଲ୍ଟେ ନେମି ଆର୍ ଫେର୍ ଆଏମି। କାଁ ହେଲେ କି ଥମ୍ବନେଲ୍ ନୁ ଏକା ତ ତମେ ମାନେ ଇମ୍ପ୍ରେସ୍ ହେସ। ତ ଚାଲ ଯାଉଁ। ଆମର୍ ଖେତ୍ର ତମେ ସନ୍ଧ୍ୟା ଟାଇମ୍ର ୱେଦର ଦେଖ ଗାଇସ୍, ମୁଇଁ ଦେଖଉଛେଁ, ଦେଖ କ୍ୟା ଦିଶୁଛେ ଆସମାନ। ଲେକିନ୍ ବର୍ଷା ଟିକେ ପଡ଼ତା ବେଲେ ଆମର୍ ଧାନ୍ ମାନକର୍ ଏତେ କ୍ଷତି ନାଇଁ ହେତା। ଦେଖ, ଏତ୍କି ନୁ ଆମେ ପେନ୍ ହେଟା କରି ପାରନୁ, ହେଟା ବି ବହୁତ କମ୍ ନୁ ପେନ୍ ହେଟା କରି ପାରନୁ। ଧାନ୍ ମାନେ ଦେଖ, ନାଇଁ ଏକା କରିବାର ବେଲେ ଚଲେ। କାଁ କର୍ମା, ସୁଖା ପଡ଼ଲେ ହେନ୍ତା ହେସି ନ। ଦେଖଉଥିବ ମତେ ହେଲା। ନାଇଁ ହେଲା, ଦେଖ। ନାଇଁ ହେଲା, ଫେର୍। Excuse me. Excuse me. Excuse me. ଦିଶୁଛେ କି ନି? ଦିଶୁଛେ କି ନି? Excuse me. Take your doodh. Guys, if you like this video, like, subscribe और share କର। Guys, ମେହନତ ତ ଦେଖଲ, ଫିର୍ ବି ସେ ଭଗବାନ ତ ଫଲ ନାଇଁ ଦେଲା। କମ୍ ସେ କମ୍ ତମେ ସବସ୍କ୍ରାଇବ୍ ବି ଗୋଟେ ହେଲେ କର। So if you like this video, like, subscribe ଆଉ ସେୟାର କର, ଗୋଟେ ଛାଡ଼ନୁ। ଆଉ ଜୟ ମା ସମଲେଇ।